ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ମୁଇଁ ଆପଣମାନଙ୍କର ଲାଗି ଗୁଟେ ବହୁତ ଇଣ୍ଟରେଷ୍ଟିଂ ଭିଡ଼ିଓଟେ ନେଇକିରି ଆଇଛେଁ, ମାନେ ଯେନ୍ଟା କି ଆପଣମାନଙ୍କର ପୁରା ବହୁତ ୱେଟ୍, ମାନେ ଆପଣମାନେ ବହୁତ ୱେଟ୍‌ରେ ଥିଲେ ସେ ଜିନିଷଟା ଦେଖବା ଲାଗି। ମୁଇଁ ଥରେ କହିଦେଇଥିଲି ନା, ତ ରେସିପିଟେ ଆପଣମାନକେ ସେୟାର କରୁଛେ। ଆଉ ସେଟା ବି ହଉଛେ, ବାବୁ ବନଉଛେ, ଆଉ ତାର୍ ହାତର ଟେଷ୍ଟି ଖାନା ବହୁତ ବଢ଼ିଆ ଲାଗ୍ସି। ତାର୍ ମାନେ ଟେଷ୍ଟି ଟେଷ୍ଟି ବନାସି ବହୁତ। ମଟନ୍, ଚିକେନ୍, ଇ ସବୁ ମାନେ ସେ ପୁରା ପରଫେକ୍ଟ ଏକ୍ସପିରିଏନ୍ସ ଅଛେ ତାର୍, ମାନେ ବହୁତ ବଢ଼ିଆ ଲାଗ୍ସି। ତାର୍ କାକା ମାନେ ବି ଖାଇଛନ୍, ବହୁତ ଟେଷ୍ଟ ଲାଗ୍ସି କହେସନ୍। ତ ଆପଣମାନେ ବି ଦେଖୁନ୍, ମୁଇଁ ଆପଣମାନକେ ଟିକେ ସେୟାର କରିଦଉଛେଁ, ମାନେ ସେ କେନ୍ତା ବନାସି ଯେ। ଆଉ ସେଟା ବି ଚୁଲିରେ, ମାଟି ହାଣ୍ଡି ଯେନ୍ କହେସନ୍, ଚିକେନ୍ ମସାଲା ଯେନ୍। ତ ଚାଲୁନ୍, ଆପଣମାନେ ସେଟା ବି ଏନ୍ଜୟ କରୁନ୍ ଭିଡ଼ିଓଟା। ମୁଇଁ ଦେଇ ଦଉଛେଁ ଆପଣମାନକେ ସେ ଭିଡ଼ିଓଟା। ଆଜ୍ ଦେହ ଭଲ୍ ନିନ ବୋଲିକରି ମୁଇଁ କିଛି ଆଉ ଭିଡ଼ିଓ ସୁଟ୍ ନି କରି। ତ ସେ ଭିଡ଼ିଓଟା ମୁଇଁ ଆପଣମାନକେ ସେୟାର କରିଦଉଛେଁ। ଆଉ ମୋର୍ ବିଶ୍ୱାସ ଅଛେ କି ଆପଣମାନକେ ଏଠି ବହୁତ ଭଲ୍ ଲାଗ୍ବା। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ହେଲେ ପ୍ଲିଜ୍ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ପାଖେ ଥିବା ବେଲ୍‌ର ଆଇକନ୍‌କେ ବି ଦବେଇ ଦେବେ ଆଉ ଅଲ୍‌କେ ସିଲେକ୍ଟ କରିଦେବେ। ଯେତ୍କି ବି ମୁଇଁ ନୂଆ ନୂଆ ଭିଡ଼ିଓ ସବୁ ଅପଲୋଡ଼ କରବି, ଆପଣମାନଙ୍କର ପାଖକେ ନୋଟିଫିକେସନ୍ ପହଞ୍ଚି ଯିବା, ତ ଆପଣମାନେ ଜଲ୍ଦି ନ ଦେଖିପାରବେ। ତ ଡେରି ନି କରୁଁ, ଚାଲୁନ୍ ଆପଣମାନେ ବି ଭିଡ଼ିଓଟା ଏନ୍ଜୟ କରୁନ୍, ଦେଖୁନ୍। ତ ଇନେ ଦେଖୁନ୍, ଇଟା ରାତିର ଟାଇମ୍ ଏ, ଆଉ ଆଜ୍ ଲାଇନ୍ ବି କଟିଂ ଥିଲା, ମାନେ ଲାଇନ୍ ବି ନି ଥାଇ। ଆଉ ଇଟା ଅନ୍ଧେରା ଥି ହିଁ ବନା ହଉଛେ। ତ ଇନେ ଗୁଟେ ମାଟିର ପାତ୍ର ଯେନ୍ କହେସନ୍, ମାଟିର ହାଣ୍ଡି କି କାଁ କହେସନ୍ ସେଟା, ଇଟା ନେଇକିରି ଏଥି ତେଲ୍ ଦେଇକିରି ଇଟା ସବୁ ବସଉଛେ ତେରା। ତ ଆପଣମାନେ ଆଗକେ ପୁରା ଦେଖତେ ଯାଉନ୍ କେନ୍ତା କେନ୍ତା କରୁଛେ ଏଟା। ତ ଇଟା ତାର୍ ନିଆଁ ଜଲେଇକିରି ପୁରା ଷ୍ଟାର୍ଟ କରଲାନ ଦେଖୁନ୍। ଆଉ ଲାଇଟ୍ ଲାଗି ଟିକେ ପ୍ରୋବ୍ଲେମ୍ ହେବା, ଫିର୍ ବି ଆପଣମାନେ ଟିକେ ଦେଖୁନ୍। ତ ଆଜି ମମିର କ୍ୟାମେରା ମୋର୍ ହାତେ ପଲେଇ ଆଇଛେ। ଆଉ ମୁଇଁ ବନଉଛେଁ ହାଣ୍ଡି ବାଲା ଚିକେନ୍। ତ ତେଲ୍ ପହିଲେ ଗରମ କରିଦେଲି, ତେଲ୍ ଗରମ ହେଇଗଲା, ବହୁତ ଜ୍ୟାଦା ଗରମ ହେଇଗଲା, ଭାଁପ ଉଠି ଯାଉଛି। ତ ଏଥି ଗରମ ମସଲା ଟିକେ, ଜିରା, ଡାଲଚିନି, ଇଲାଚି ଦେଇକିନା, ଗୋଲମରିଚ ଦେଇକିନା ଏଥିକା ଦେଇ ଦଉଛେ ଆମେ। ଆଉ କଞ୍ଚା ମରିଚି କାଟି କରି ଦେଇଦଉ। ତାର୍ ବାଦ ଆମେ ଦେମା ପିଆଜ। ବୁଝିଲେ କେନ୍ତା ଗରମ ଅଛି, ଜ୍ୟାଦା ଗରମ ହେଇଗଲା, ଟିକେ ଜ୍ୟାଦା ବେଶୀ ଜଲିଗଲା। ଲେସୁନକୁ ପଛେ ଦେମା, ପିଆଜକେ ଦେଇଦମା ପହିଲେ। ଯଦି ହାଁଡ଼ ଥି ରାନ୍ଧବେ ନା, ହାଣ୍ଡି ଯଦି ବନଉଛନ୍ କିଛି ନା, ହେଲେ ଏନ୍ତା କାଠରଟା ଇସ୍ତେମାଲ କରବେ। ଆର୍ ଯଦି ଷ୍ଟିଲ୍ ବାଲା ଇସ୍ତେମାଲ କରିଦେଲେ, ଯଦି କି ନୂଆ ନୂଆ ଲୋକ୍ ହେଲେ ହାଁଡ଼କେ ଫଟେଇ ଦେବା, ସଫା କଥା ହେ। ଏନ୍ତା କାଠର ଇସ୍ତେମାଲ କରବେ, ଯେତେ ହାଣ୍ଡି ଯଦି ବନଉଛନ୍ ହେଲେ ଘରେ ଏଟା। ଏଖେନ୍ ଟିକେ ପିଆଜକେ ଟିକେ ପୁରା ସରେଇ ଯାଉ, ପୁରା ଲାଲ୍ ହେଇଯାଉ, ଟିକେ ଭାଜମା। ବାସ୍ ମସଲା ଦେମା ଆଉ। ହଁ, ତ ପିଆଜ ଟିକେ ପୁଡ଼ି ଆଲାନ ଏଖେନ୍। ଏଖେନ୍ ଆମେ ଦେମା ଅଦା ରସୁନ ପେଷ୍ଟ ଟିକେ କୁଟିଥିଲି ତ, କୁଟା ହେଇଥିଲା ଏଟା, କୁଟାଲା ବାଲା ଅଦା ରସୁନ ପେଷ୍ଟ ଦେଇଦେଉ ଏଖେନ୍ ଟିକେ ଆମେ ସବୁ ଟିକେ ଆଉ। ଏଖେନ୍ ଟିକେ ଲେସୁନ ଆଉ ଅଦାଟା ଟିକେ ପୁଡ଼ି ଯାଉ ଭଲସେ ଟିକେ, ନହେଲେ ଟେଷ୍ଟଟା ଭଲ୍ ନି ଆସେ। ଅଦା ରସୁନ ପେଷ୍ଟକେ ଟିକେ ପୁଡ଼ାବାଟା ବହୁତ ଜରୁରୀ, ନହେଲେ ସେଣ୍ଟ ଟିକେ ପଲେଇ ଆଇଲେ ମଜା ନି ଲାଗେ। ମସଲାର ସେଣ୍ଟ ଭଲସେ ପୁଡ଼ି, ଯେତ୍କି ମସଲା ଭଲସେ ପୁଡ଼ବା ନା, ହେତ୍କି ଟେଷ୍ଟ ଭଲ୍ ଆସବା। ହଁ, ଟିକେ ପୁଡ଼ି ଗଲା ନା, ଏଖେନ୍ ମସଲା କରା ଯେନ୍ ଅଦା ରସୁନ ପେଷ୍ଟ ଦେଇଥିଲା ଏଟା, ପାତଲ ଟିକେ ଦେଇଦଉଁ, ଏଖେନ୍ ଟମାଟର ଟିକେ ଦେଇଦଉଁ, ଟିକେ ସିଝୁଥିବା ଏଇଟା। ଆଉ ହଁ, ବନଉଛୁ ମାନେ ଲେସୁନ ଗୁଟେ କଲିଟେ ବି ଦେଇଦଉଁ ଲାଷ୍ଟ ଥି ଖାଇବା ଲାଗି, ମାନେ କି ଟେଷ୍ଟଟା ଯେନ୍ ଆସି ନା, ଫ୍ଲେଭରଟା ବଢ଼ିଆ ଲାଗ୍ସି ପୁରା। ଏଖେନ୍ ଦେଇଦଉଁ, ପଛେ ଭୁଲି ଭୁଲା ଯାଇସି, ଦୁଇ ଥର ତିନି ଥର ଭୁଲି ଗଲି ନ, ଆଉ ସେଥିଲାଗି ଷ୍ଟାର୍ଟିଂରେ ଦେଇ ଦଉଛେଁ, ନି ଭୁଲି ଯେନ୍ତା। ହଁ, ପାତଲ ଟିକେ ସିଝି ହେଇଗଲାନ, ସିଝି ଗଲା ଲେଖେ ତ ହେଇଗଲାନ। ଆଉ ଏଖେନ୍ ଆମେ ଟିକେ ଚିକେନ୍ ଦେଇଦମା ଏଖେନ୍। ହଁ, ଏଇ ଚିକେନ୍‌କେ ଟିକେ ମୁଇଁ ଅଏଲ୍ ଥି ଖାଲି ଫ୍ରାଏ କରିଦେଇଥିଲି ଆଗରୁ ନ, ଏଇଟା ଦେଖାବାର୍ ଲାଗି ଭୁଲି ଗଲି, ଲେକିନ୍ ଖାଲି କିଛି ନି ଦେଇ, ଅଏଲ୍ ଟିକେ ଖାଲି ଫ୍ରାଏ କରାହେଇଛେ, ଜିରା ଟିକେ ଦେଇକରି ଖାଲି। ଏଖାନି ଇଟାକେ ଆମେ ଏଥି ଦେଇଦେମା। ଟୋଟାଲ୍ ସବୁ ଯେତ୍କି ଜାଣା ଅଛି ଏଥି ଦେଇଦେମା ଏଥି ଆମେ। ଚିକେନ୍ ଥିଲା, ଫ୍ରାଏ ବାଲା ଚିକେନ୍ ଦେଇଦେଲା ଏଥିକା ଆମେ ଏଖେନ୍। ଟିକେ ଘାଣ୍ଟମା ଏଥିକା। ଆଉ ଇ ଟାଇମ୍ ଥି ଆମେ ଏଖେନ୍ ଟିକେ ନୁନ୍ ବି ଦେଇଦେମା। ଏଖେନ୍ ଦେଇଦେମା ଆମେ ନୁନ୍ ଟିକେ। ହଁ, ଟିକେ ହେଇ ଆସ୍ଲାନ। ଏଖେନ୍ ଆମେ ଏଥି ଦେମା ମିଟ୍ ମସଲା। ଟିକେ ଦେମା, ଟିକେ ଟିକେ ଆଉ। ଗରମ ମସଲା ପକେଇଦେମା। ଖାଲି ଜିରା ଟିକେ, ମିଟ୍ ମସଲା ଟିକେ। ଆଉ ଇ କଲର୍ ଟିକେ ଆଏବା କରି କାଶ୍ମୀରୀ ମିର୍ଚ ଟିକେ ଦେଇଦେମା। ବାସ୍। ଆଉ ଏଟା ଟିକେ ବଟା ମସଲା ଟିକେ ଏକ୍ସଟ୍ରା ଟିକେ ଘରେ ବନଉଥିଲେ ଲାଗି ବଚି ଯାଇଥିଲା। ଆଉ ଏଥି ଦେବାର୍ ବି କଥା, ଭଲ୍ ଲାଗ୍ସି ଟିକେ ଏକ୍ସଟ୍ରା ମସଲା ଦେଲେ ଟିକେ ଭଲ୍ ଟେଷ୍ଟ ଲାଗ୍ବା। ବଚି ଯାଇଥିଲା ତା ଦେଇଦଉଁ ଏଥି ଆଉ। ହେଇଯିବା, ହେଇଯିବା, ହେଇଯିବା। ତ ରେଡି ହେଇଗଲାନ ଅଲମୋଷ୍ଟ। ଧୂଆଁ ଲାଗି ଦିଶବାର ବି ନି କ୍ୟାମେରା ଦେଖିଛି। ଲାଷ୍ଟ ଆମେ ଟିକେ ଧନିଆ ପତ୍ର ଟିକେ ଦେଇଦଉଁ। ବଢ଼ିଆ। ଅଲମୋଷ୍ଟ ହେଇଗଲା। ଦେଖ, ଲେସୁନ କଲିଟା ବି ହେଇଗଲା କି କେନ୍ତା ଯେ। ହେଇଗଲା ଲେଖେ ତ ଲାଗୁଛେ। ତ ହେଇଗଲା ଅଲମୋଷ୍ଟ ଆଉ କମ୍ପ୍ଲିଟ୍। ଏଖେନ୍ ଟେଷ୍ଟ କେନ୍ତା ଲାଗ୍ବାଟା ସେଟା ଖାଇଲେ ଜାନି ହେବା ଆଉ।